ହାଏ ଫ୍ରେଣ୍ଡସ୍, ନମସ୍କାର, ଶୁଭ ସନ୍ଧ୍ୟା। ଗୋଟେ ଛୁଆ ପ୍ରଥମ କରି ଯେତେବେଲେ ପ୍ରଥମ କରି ସେ ସ୍କୁଲ ନେ ପାଦ୍ ଦେସି, ସେତ୍କି ବେଲେ ତାକେ ଖଡ଼ି ମାଧ୍ୟମରେ ତାକେ ଅ ଆ ତାର୍ ଗୁରୁଜୀଟା ଶିଖେସି। ତାକେ ଅ ଆ ଶିଖିଲା ପରେ ହ୍ରସ୍ୱ ଉ ଦୀର୍ଘ ଉ, ହ୍ରସ୍ୱ ଉ ଦୀର୍ଘ ଉ ଶିଖି ସାରଲା ପରେ କାର, କାର ଶିଖି ସାରଲା ପରେ ବର୍ଣ୍ଣବୋଧ। ଠିକ୍ ସେନ୍ତା ଆମେ ବି ଗୁଟେ ଛୋଟ୍ ୟୁଟ୍ୟୁବର, 100, 200, 50 ଏନ୍ତା ସବସ୍କ୍ରାଇବର ଆମର୍ ପାଖେ ଅଛନ୍। ତ ଆମେ ଯେନ୍ତା ଗୁଟେ ଛୋଟ୍ ୟୁଟ୍ୟୁବର, ହେନ୍ତା ଆମେ ବି ନିଜେ ଜାଣବାର୍ କଥା, ଆମର୍ ର୍ୟାଙ୍କର, ଆମର୍ ସାଇଜରେ ଯେନ୍ 100, 200 ପାଇଛେ, 1000, 500 ଏନ୍ତି ସବସ୍କ୍ରାଇବର ଯାର୍ ପାଖେ ଅଛେ, ଆମେ ସେ ଭାଇକେ ଗୁଟେ ଛୋଟିଆ ବାଲା, କ୍ୟୁଟ୍ ବାଲା, ସୁନ୍ଦର ଭାବରେ ଗୁଟେ ଆମେ କମେଣ୍ଟ ଦେମା। ଯେତେବେଲେ ଆମେ କମେଣ୍ଟ ଦେମା, ସେତ୍କି ବେଲେ ସେ ଆମର୍ କମେଣ୍ଟଟାକେ ଦେଖବା, ପଢ଼ବା, ଆର୍ ଆମକେ ନିଶ୍ଚୟ ରିପ୍ଲାଏ ଦେବା। ଇଟା ମୁଇଁ ଗ୍ୟାରେଣ୍ଟି ଦଉଛେଁ। କାହିଁକି ନା ଆମର୍ ଭଲିଆ ଛୋଟ୍ ୟୁଟ୍ୟୁବର ମାନେ ପହେଲା ଆମେ କମେଣ୍ଟକେ ଦେଖସୁଁ, ତାର୍ ପଛେ ଲାଇକ୍‌କେ ଦେଖସୁଁ, ତାର୍ ପଛେ ଯାଇକରି ଆମେ ସବସ୍କ୍ରାଇବରକେ ଦେଖସୁଁ। କିନ୍ତୁ ଯେନ୍ ମାନେ 1 ମିଲିୟନ, 2 ମିଲିୟନ, 3 ମିଲିୟନ, 1000 ମିଲିୟନ, 4 ମିଲିୟନ, ସେମାନେ ପହେଲା ଭ୍ୟୁକେ ଦେଖମେ ମୋର୍ ଭାଇ, ତାର୍ ପଛେ ଲାଇକ୍‌କେ ଦେଖମେ, ଫେର୍ ଯାଇକରି କମେଣ୍ଟସକେ ଦେଖମେ। ତାଙ୍କର୍ ପାଖେ ହଜାର ହଜାର, ଲକ୍ଷେ ଲକ୍ଷେ କମେଣ୍ଟସ ଯାଇଥିବା। ଆମେ ଯେତେବେଲେ ଛୋଟ୍ ବାଲା ୟୁଟ୍ୟୁବର ଯେତେବେଲେ ସେ ବଡ଼ ଲୋକକେ କମେଣ୍ଟ ଦେମୁ, ଆମର୍‌ଟାକେ ସେ କେତେବେଲେ ଖୋଜବା? ଖୋଜବା ବି, ଦେଖବା, ହେଲେ ରିପ୍ଲାଏ ନାଇଁ ଦେଇପାରେ। ରିପ୍ଲାଏ ବି ଦେଇଦେଲା, ହେଲେ ବି ବାଇ ଚାନ୍ସ। କିନ୍ତୁ ଆମର୍ ଭଲିଆ ଛୋଟ୍ ୟୁଟ୍ୟୁବର, ଆମର୍ ଭଲିଆ, ମାନେ ମୋର୍ ଭଲିଆ, ମତେ ବେଲେ ଯେନ୍ ଭାଇଟା କି ଭଉଣୀଟା କମେଣ୍ଟ ଦେସି, ପହେଲା ମୁଇଁ କେନ୍ ଦେଇଛେ ମୋର୍ ଭାଇ, କେନ୍ ପ୍ରକାର କମେଣ୍ଟ ଦେଇଛେ, ଆଗଲି ମୁଇଁ କେ ଦେଖସି, ତାର୍ ପଛେ ଲାଇକ୍‌କେ ଦେଖସି, ତାର୍ ପଛେ ଯାଇକରି ମୁଇଁ ସବସ୍କ୍ରାଇବରକେ ଦେଖସି। କାଏଁ କରି ଆମେ ହଉଛୁ ଛୋଟ୍ ୟୁଟ୍ୟୁବର, ଆମକେ କମେଣ୍ଟସ ଆଗେ ଭଲ୍ ଲାଗ୍ସି। ଆର୍ ଆମେ ଯଦି ଗୋଟେ ବଡ଼୍ ଲୋକକେ ଦେମା, ସାଙ୍ଗେ ସାଙ୍ଗେ ସେ ରିପ୍ଲାଏ ନାଇଁ ଦେ, ତାର୍ ଲଗେ ହଜାର ହଜାର କମେଣ୍ଟ ଯାଇଥିବା, କେତେବେଲେ ଆମକେ ରିପ୍ଲାଏ ଦେବା? ସେଥିର୍ ଲାଗି ମୋର୍ କହିବାର୍ କଥା ହଉଛେ, ଆମେ ଛୋଟ୍ ଲୋକ୍, ଛୋଟ୍ ଲୋକ୍ ସାଙ୍ଗେ ହାତ୍ ମିଲାବାର୍ କଥା। ଆମର୍ ଭିଡ଼ିଓଟାକେ ଭାଇରାଲ୍ କରବାର୍ ଲାଗି କିଛି ଦରକାର୍ ନାଇଁ ନ ଭାଇ, କିଛି ବି ନାଇଁ ଲାଗେ। ଆମେ ଏକା ଭାଇରାଲ୍ କରିପାରବା। ଯେତେବେଲେ ଆମର ଭିଡ଼ିଓଟା ଫାଷ୍ଟ ଫାଷ୍ଟ ଯେନ୍ତା ଷ୍ଟାର୍ଟିଂ ହେବା, ଏନ୍ତା ଗୋଟେ ପ୍ରକାରରେ ଫାଷ୍ଟ ମିନିଂଟା ଥିବା, ଯେନ୍ତା କି ଲୋକଟା ଦେଖିଦେଲା ବେଲେ କାଣା ହେବା ଏଇ ଭିଡ଼ିଓ ନେ, କାଣା ହେବା, କାଣା ନାଇଁ ବୋଲିକରି ମାଇଣ୍ଡ ନେ ନାଇଁ ଯିବା, ଆର୍ ଲାଷ୍ଟ ପର୍ଯ୍ୟନ୍ତ ଆମର୍ ଭିଡ଼ିଓଟାକେ ଦେଖବା। ସେଥିର୍ ଲାଗି ଭିଡ଼ିଓକେ ଫାଷ୍ଟ ନେ ଏକା ଭଲ୍ କରି ବନାବାର୍‌କେ ପଡ଼ବା। ଆଜିକାଲି ଜମାନା ଷ୍ଟାଇଲ୍ ହେଇଗଲାନ, ବଦଲି ଗଲାନ, ସବୁ ଜିନିଷ୍ ଉପରେ ଟ୍ରେଣ୍ଡିଂ ଚାଲଲାନ। ଆଗେ ସିନେମା କେନ୍ ପ୍ରକାର ହଉଥିଲା? ସିନେମାଟା ସିମ୍ପଲ୍ ଆକାରେ ତିଆରି ହଉଥିଲା। ହିରୋ ହଉଥିଲା, ହିରୋଇନ୍ ହଉଥିଲା, ବିହା ହଉଥିଲେ, ଲାଷ୍ଟକେ ଭିଲିଆନ୍‌କେ ମାରୁଥିଲା, ସେନ୍ତି ପ୍ରକାର ଥିଲା। କିନ୍ତୁ ଏବର୍ ସିନେମା କେନ୍ ପ୍ରକାର ହଉଛେ? ଫାଷ୍ଟ ଭିଲିଆନ୍‌କେ ମରା ଯାଉଛେ, କିଏ ମାରିଛେ, ତାର୍ ମୁହଁରେ ମୁଖା ରଖାହେଇଛେ, କେତେବେଲେ ମାରଲା, କାଣା ଲାଗି ମାରଲା, ସେ ପ୍ରକାର ସିନ୍‌ଟାକେ ଆଗବାର୍ ଦେଖା ହଉଛେ। ସେଥିର୍ ଲାଗି ଆଜିକାଲି ସବୁ ଯୁବପିଢ଼ି ସେ ଫିଲ୍ମଟାକେ ନିଶ୍ଚୟ ଲାଷ୍ଟ ପର୍ ଦେଖବାର୍ ଲାଗି ଚେଷ୍ଟା କରୁଛନ୍। ଭଲସେ ଭିଡ଼ିଓ ବନେଇଦେଲେ ବି ନାଇଁ ହେ, ଆମକେ ଥମ୍ବନେଲ୍‌ଟା ବି ଭଲସେ ବନାବାକେ ପଡ଼ବା। ଥମ୍ବନେଲ୍‌ରେ ପୁରା ଏଡିଟିଂଟା ବି ଭଲସେ କରବାକେ ପଡ଼ବା। ଲେଖା ବି ଅତି ସୁନ୍ଦର ଭାବରେ ଲେଖବାକେ ପଡ଼ବା। କେନ୍ ପ୍ରକାର ନେ ଆମେ ଭିଡ଼ିଓ ବନେଇଛୁ, ସେ ଜିନିଷଟାକେ ନେଇକି ଆମେ ଥମ୍ବନେଲ୍‌ରେ ଲେଖବାକେ ପଡ଼ବା। ତାର୍ ପଛେ ଯିଏ ଦେଖବା, ସେ ନିଶ୍ଚୟ ତମର ତାକେ ଲାଇକ୍ କରବା। ଆର୍ 2-3 ମିନିଟ୍, 5 ମିନିଟ୍, 10 ମିନିଟ୍ ଆରାମସେ ଦେଖବା। ହେଲେ ତ ବହୁତ କଥା ହଉଛେ, ଆଜିର୍ ପାଇଁ ଏତ୍କି ଥାଉ। ନେକ୍ସଟ ଭିଡ଼ିଓ ନେଇକରି ମୁଇଁ ଫେର୍ ଗୁଟେ ନୂଆ ଭିଡ଼ିଓ ନେଇକରି ଆରାମସେ ଆସ୍‌ବି। ଫେର୍ ଥରେ ବସିକି କଥା ହେମା। ନମସ୍କାର।